କହେଲେ ଭଗବାନ କୃଷ୍ଣଚନ୍ଦ୍ର ଆସିଛନ୍ ବଲମି, ବିଶ୍ୱାସ କରମି। ଆର୍ ତାକର ମାଇକେ ଯିମି, ବୁଝେଇ ଦେମି। ତାକର ମାଇକେ ଯିମି, ଡାକି ଆନମି। ଇ କଥା କହିଦେଲେ? ହଁ, ଇ କଥା କହିଦେଲେ। ତମର କଥା କହିବାର ପୂର୍ବରୁ ଆଜ୍ଞା ଗୋଟେ ଏଇଟା ପ୍ରଶ୍ନଟେ ପଚରାଇଛନ୍। ହେଁ? ଜୁଏଁ ଶଲା କରିଲେ ପ୍ରୀତି, ଶଲା ହେଲା ଗର୍ଭବତୀ। ତା ଗର୍ଭରୁ ଜନ୍ମିଲା ନନ୍ଦନ। ହେଁ? କହ ଭାଇ, ଇଥିର କାରଣ। ବାବୁ, ଅକାଲ ଚଡ଼କ ବଲ। ହେଁ? ଶଲା ଆର୍ ଜୁଏଁ କଲେ ପ୍ରୀତି, ମାନେ ଶଲା ଭେନେ ପ୍ରୀତି କଲେ। ଆର୍ ଶଲା ଗର୍ଭବତୀ ହେଲା। ଆର୍ ସେ ଶଲା ଗର୍ଭରୁ ଫେନ୍ ସନ୍ତାନଟେ ଜନ୍ମ ହେଲା। ଫେର୍ ଗୁଟେ କାଣା ଜନ୍ମ ହେଲା? ହଁ। ମା ମସ୍କୁଲିଆ କଥା ବାବୁ ଇଟା। ତାର ନାଁ ଫେନ୍ କହବ। ସେ ହଁ, କହବ ନା, ଯେହେତୁ ଛୁଆ ଜନ୍ମ କଲେ, ତାର ନାମ ଗ୍ରାମ ତ ଥିବା, ନାଁଟା ତ କହେବୁ, ଅଲଗା କିଛି ନାଇଁ କହେଲେ ନାଇଁ, ଅମକା ନାଁ ତ ବଲବୁ। ବଡ଼େ ବିଚିତ୍ର ପ୍ରଶ୍ନଟେ। ଟିକେ ବୁଝି ପାରିଲୁ କି ନି କାଣା ଯେ? ପଚରାଲା ନାଇଁ। ନାଇଁ ବୁଝିଲୁ। ଆରେ ଶଲା ଭେନେ କରିଲେ ପ୍ରୀତି। ଶଲା ଭେନେ କରିଲେ ପ୍ରୀତି। ଶଲା ହେଲା ଗର୍ଭବତୀ। ତା ଗର୍ଭରୁ ଜନ୍ମିଲା ନନ୍ଦନ। କହ ଭାଇ, ଇଥିର କାରଣ। ଜାନିଛ ବୋଲେ କହେବ, ନାଇଁ ଜାନି ବୋଲେ। ଆଗ ପିଲାକେ ପିଲା କେନେ ଗୁଟେ ପ୍ରୀତି ହେସି କେ ହେଟା? ହେଟା ତ ଯେନ୍ତା ବି କାରଣଟେ ଥିବା, ତାର ପରେ ଯେ କେନ ଆଜ୍ଞାଟେ ପଚରେଇଥିବେ। ଯଦି ଜାନିଛ ବୋଲେ କହେବ, ନାଇଁ ଜାନି ବୋଲେ ହେନ୍ତା ତ ଦୁଃଖ ମନା ନାଇଁ ନକା। ଠିକ ଅଛେ, ଯଦି ବି ହେବା ବୋଲେ ଚେଷ୍ଟା କରି ଦେଖମା। ଭୁଲ ଭଲକା କିଛି ମାଫ କରବେ ନି କି ନି? ବାବୁରେ, ଶୁଣ ସୁଖଜନ ଦୟା କରି ମନ, ଆହା ବିଚିତ୍ର ଲୀଳା ରହସ୍ୟ। ଆହା ବୁଝାଇ କହିବି ମୋର ବାପା ଭାଇ, ଆର୍ ଶୁଣିବଟି ଧୀର ଧୀର। ଶୁଣ ହେ ସୁଜ୍ଞଜନ, ଯାହା ପୁରାଣେ ଅଛି ପ୍ରମାଣ ହେ, ଯାହା ପୁରାଣେ ଅଛି ପ୍ରମାଣ ହେ, ଶୁଣ ହେ ସୁଜ୍ଞଜନ, ହେ ସୁଜ୍ଞଜନ। ବାବୁରେ, ଆହା ସମୁଦ୍ର ମନ୍ଥନ ହେଲା ସମୟରେ ଆଗ ଚନ୍ଦ୍ର ଜନ୍ମିଥିଲେ ଧନ। ଶୁଣୁଥ କାନ ପାରିକିରି। ଆରେ ସମୁଦ୍ର ମନ୍ଥନୁ ଚନ୍ଦ୍ର ଜାତ ହେଲେ, ଶୁଣ ଦେଇ ମନ କର୍ଣ୍ଣ। ଚନ୍ଦ୍ର ପରେ ପରେ ଲକ୍ଷ୍ମୀ ଗୋ ଦୂତିକା ତାହା ହୋଇଲେ ଜନମ। ଏ ଶୁଣ ହେ ସୁଜ୍ଞଜନ, ସୂର୍ଯ୍ୟ ପୁରାଣର ବାକ୍ୟ ଶୁଣ ହେ, ସୂର୍ଯ୍ୟ ପୁରାଣର ବାକ୍ୟ ଶୁଣ ହେ, ଶୁଣ ହେ ସୁଜ୍ଞଜନ, ହେ ସୁଜ୍ଞଜନ। ବାବୁରେ, ସମୁଦ୍ର ମନ୍ଥନ ହେଲା ବେଲକେ ପ୍ରଥମରେ ଅମୃତ ବାହାରିଥିଲା, ତାପରେ ଐରାବତ ହସ୍ତି ବାହାରିଲା, ତାପରେ ଲକ୍ଷ୍ମୀ ବାହାରିଲେ, ତାପରେ ଚନ୍ଦ୍ର ବାହାରିଲେ। ମାନେ ଲକ୍ଷ୍ମୀଙ୍କର ଭାଇ ହେଲେ ଏ ଚନ୍ଦ୍ର। ସମସ୍ତେ ଏବେ ମାମୁଁ ବୋଲୁଛୁ। ବୁଆ ବି ବଏଲା ମାମୁଁ, କକା ବି ବଏଲା ମାମୁଁ, ନିଜ ଛୁଆ ବି ବଏଲା ମାମୁଁ, ସମସ୍ତେ ମାମୁଁ ବୋଲୁଛୁ। କାଏଁଥି ଲାଗି? ଲକ୍ଷ୍ମୀ ହେଲେ ଯେ ଜଗତର ମାତା। ବୁଆର ବି ମା, ଛୁଆର ବି ମା, ଦଦା କକାର ସବକର ମା ହଉଛନ୍ ଲକ୍ଷ୍ମୀ। ସେଇ ଲକ୍ଷ୍ମୀଙ୍କର ଭାଇକେ ଆମେ, ମାଙ୍କର ଭାଇକେ କାଁ ବୋଲମା? ମାମୁଁ ବୋଲମା। ହେଲେ ବାବୁ, ପିତା କିଏ ଜାଣିଛ? ବିଷ୍ଣୁ। ବିଷ୍ଣୁ, ଯେନେ ଜଗତର ପିତା। ବାବୁରେ, ସେଇ ବିଷ୍ଣୁ, ସେଇ ବିଷ୍ଣୁଙ୍କର ପତ୍ନୀ ହେଲେ ଇଏ ଲକ୍ଷ୍ମୀ। ବିଷ୍ଣୁଙ୍କର ଶଳା ହେଲେ ଇଏ କିଏ? ଚନ୍ଦ୍ର। ବାବୁରେ, ବିଷ୍ଣୁଙ୍କର ଶଳା ହେଲେ ଇଏ ଚନ୍ଦ୍ର। ଦିନଟେ କାଣା ହେଇଛେ? ଆହା ଧୀରେ ଧୀରେ ଚନ୍ଦ୍ର ବୁଲିବାକୁ ତହିଁ ଗୋ ଏକାମ୍ବର ବନକୁ ଗଲା। ଆଗୋ ପାର୍ବତୀ ସାବ୍ୟରେ ଏକା ବନ ସତେ ଗୋ, ଆଗୋ ଏକ ସାବ୍ୟ ରହିଥିଲା। ଏକାମ୍ବର ବନରେ ପାର୍ବତୀ ସାବ୍ୟ ଦେଇଥିଲେ ଯେ ଶିବ ପାର୍ବତୀ ବ୍ରହ୍ମଜ୍ଞାନ ସେନେ ତାକର କୁହାଯାଏ। ଏକାମ୍ର ବନରେ ଶିବ ପାର୍ବତୀ ବ୍ରହ୍ମଜ୍ଞାନ ବୁଝାବୁଝି ହୁଅନ୍, ତାଙ୍କର ରହସ୍ୟ କର। ବାବୁରେ, ତେଣୁ କରି ସେ ଏକାମ୍ବର ବନକେ ଦିନଟେ ଶିବ ପାର୍ବତୀ ରାସ କରୁଥିଲେ। ଆର୍ ସେ ସମୟରେ ଦେବଗଣ ମାନେ ଦର୍ଶନ ସକାଶେ ପଲେଇ ଗଲେ। ଦର୍ଶନ କରବାରେ ଯେତେବେଳେ ପଲେଇ ଯାଇଛନ୍, ଇ ସମୟରେ ହେବ ଯଦି କବାଟ ଝରକା ମେଲା କରିଛୁ, ମାଝି ମନୁଷ ଆମେ ଅଛୁଁ, ଘର ସମସ୍ତଙ୍କ ଦୁନିଆର କଥା କହୁଛେଁ, କି ସୁବିଧାରେ ବଇଥିମା, ଅସୁବିଧାରେ ବଇଥିମା, ଅନେକ କାରଣରେ ବଇଥିମା, ଭରକ କରି ଜଣେ ଯଦି ପଶିଗଲା ଘରକେ ବେଲେ, ସେଟା ଗୁଟେ ଅସମ୍ମାନ। ତ ଏକାମ୍ବର ବନରେ ଯେତେବେଳେ ଶିବ ପାର୍ବତୀ ବସିଥିଲେ ବା ରାସ କରୁଥିଲେ, ଲୀଳା କରୁଥିଲେ, ସେଇ ସମୟରେ ଦେବଗଣ ମାନେ ପଲେଇ ଆଇଲେ। ପାର୍ବତୀ ଲଜ୍ଜା ହେଇଗଲେ, ସେନୁ ପଲେଇ ଆଇଲେ ଶିବ ପାର୍ବତୀ। ତେଣୁକରି ପାର୍ବତୀ ଅଭିଶାପ ଦେଇଥିଲେ ଏକାମ୍ବର ବନରେ, ଯେଉଁ ପୁରୁଷ ଏକାମ୍ବର ବନକେ ଆସବା, ସେଇନେ ନାରୀ ହେଇଯିବା ବୋଲି। କିଏ କିଏ? ବ୍ରହ୍ମା, ବିଷ୍ଣୁ, ଶିବ ଛଡ଼ା, ଇ ତିନି ଲୋକର ଛଡ଼ା ଅନ୍ୟ କିଏ ଯଦି ଇନକେ ଆସବା ବୋଲେ ନାରୀ ହେଇଯିବା। ବୋଲେ ଇ ମାନେ ଗଲେ ବି ମାଇକିନା ହେବେ। ସମସ୍ତେ। ଇ ମାନେ ଯେ ଗଲେ ବି ମାଇକିନା ହେଇଯିବେ। ସବୁ ମାଇକିନା, ସବୁ ବଦଲି ଯିବା। ମାଗୋ, ସବୁ ବଦଲି ଯିବା, ମାରି ଦେଲୁ ମତେ। ବାବୁରେ, ତ ସଖା, ସେ ଏକାମ୍ବର ବନରେ ଯେତେବେଳକେ କାଣା ହେଇଛେ, ବୁଲି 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 କରି ଚନ୍ଦ୍ର ଏକାମ୍ବର ବନକେ ପଲେଇ ଗଲେ। ଏକାମ୍ବର ବନକେ ଯେତେବେଳକେ ପଲେଇ ଯାଇଛନ୍, ଗୁଟେ ସୁନ୍ଦର ନାରୀଟେ ହେଇଗଲେ। କିଏ? ଚନ୍ଦ୍ର। ଚନ୍ଦ୍ର। ସୁନ୍ଦର ନାରୀଟେ ହେଲେ। ଏଇ ସମୟରେ କାଣା ହେଇଛେ? ଆଗୋ ଗରୁଡ଼ ପୃଷ୍ଠରେ ବସି ସେହି ନାରାୟଣ ଦିଗ ଭ୍ରମଣ କରିଲେ ଶୁଣ ଦେଇ ମନ। ଗରୁଡ଼ ପୃଷ୍ଠରେ ବସି ସେଇ ନାରାୟଣ ଦିଗ ଭ୍ରମଣ ସକାଶେ ଗୋ ଆସୁଥିଲେ ଜାଣ। ଦେଖିଲା ବନସ୍ତେ ଅଛି ଏକ ଯେ ନାରୀଟି, ସୁନ୍ଦର ରୂପରେ ସତରେ ନ ପାଇବେ କେହି। ଏ ତ ପ୍ରଭୁ ନାରାୟଣ ଓହ୍ଲାଇ ଆସିଲେ, ଏକାମ୍ବର ବନରେ ଗୋ ଯାଇଣ ମିଳିଲେ। ବାବୁରେ, ଗରୁଡ଼ ପୃଷ୍ଠରେ ବସିକିରି ବିଷ୍ଣୁ ଦିଗ ଭ୍ରମଣ ସକାଶେ ଆସୁଥିଲେ। ଶୂନ୍ୟରୁ ଦେଖିଥିଲେ ଏକାମ୍ବର ବନରେ ଗୁଟେ ସୁନ୍ଦର ନାରୀଟେ ଅଛେ। ରୂପରେ, ଗୁଣରେ, ସୁନ୍ଦରରେ କିଏ ଜିଣି ନାଇଁ ପାରନ୍। ଦେଖିଦେଲେ, ଆରେ, ଇ ଏକାମ୍ବର ବନରେ ଏଡ଼େ ନାରୀ ଗୁଟେ କିଏ ଆଇଛେ ବୋଲିକିରି ଗରୁଡ଼ ପୃଷ୍ଠରୁ ଓହ୍ଲେଇ ଆସିକି ତଲେ ଯେତେବେଳେ ସେ ଜାଗାରେ ପହଞ୍ଚି ପଡ଼ିଛନ୍, ସେଇ ଏକାମ୍ବର ବନରେ ସେଇ ନାରୀକେ ଯେତେବେଳେ ଦେଖି ଦେଇଛନ୍, ସେଇ ନାରୀ ସାଙ୍ଗେ ବିଷ୍ଣୁଙ୍କର ପ୍ରେମ ହେଇଗଲା। ବାବୁ, ଯେତେବେଳେ ପ୍ରେମ ହେଇଗଲା, ସେଟା କିଏ? ଚନ୍ଦ୍ର। ଚନ୍ଦ୍ର ନାରୀ ହେଇଯାଇଛନ୍ ସେଇ ବନରେ। ହେଲେ ଚନ୍ଦ୍ରର ଭେନେ ହଉଛେ କିଏ? ବିଷ୍ଣୁ। ଶଲା ଆରୁ ଭେନେ କରି ପ୍ରୀତି କଲେ ସେନେ। ପ୍ରୀତି କଲେ। ହେଲେ ଚନ୍ଦ୍ର ସାଙ୍ଗେ ଯେତେବେଳେ ବିଷ୍ଣୁ ପ୍ରୀତି କରିଛନ୍, ହେଲେ ସେଇ ଚନ୍ଦ୍ରଙ୍କର ଗର୍ଭରୁ ଗୁଟେ ପୁତ୍ର ସନ୍ତାନ ଜନ୍ମ ହେଲା। ଯେ ପୁତ୍ର ସନ୍ତାନ ଜନ୍ମ ହେଲେ, ସେଇ ଚନ୍ଦ୍ର କହିଲେ, ଇତାର ନାଁ କାଣା ଦେମା? କାଣା ନାଁ ଦେଲେ? ବାବୁରେ, ଆଗ ଦୁହିଁଙ୍କର ନାମ ମିଶା ଇଣ ଯେ ଦେବା। ବାବୁରେ, ଚନ୍ଦ୍ର ଆର୍ ହରି। କାଁ ବୋଲି ନାଁ ଦେଲେ? ଆଗ ଚନ୍ଦ୍ର ଏବଂ ହରି। ହରିଶ୍ଚନ୍ଦ୍ର ତାହେଲେ। ବାବୁରେ, ଆଗ ହରିଶ୍ଚନ୍ଦ୍ର ବୋଲି କରି ନାମ ତାଙ୍କୁ ଦେଲେ। ହରିଶ୍ଚନ୍ଦ୍ର ବୋଲି କରି ଗୋ ନାମ ତାଙ୍କୁ ଦେଲେ। ଏକାମ୍ବର ବନେ ତୁହି ଗୋ ଆଶୀର୍ବାଦ କଲେ। ପୁତ୍ରର ବିହୁନେ ହରି, ପୁତ୍ରର ବିହୁନେ ସତ୍ୟବ୍ରତ ରାଜା ଜାନ। ଯଜ୍ଞ କରୁଥିଲା ଦୂତୀ ଗୋ ମନ ଦେଇ ଶୁଣ। ବାବୁରେ, ତାକୁ ହରିଶ୍ଚନ୍ଦ୍ର ବୋଲି ନାମ ଦେଲେ। ଯେ ଯେଉଁ ହରିଶ୍ଚନ୍ଦ୍ର, ହଁ, ହଁ। ତାଙ୍କର ସବୁ ଦାନ ଦେଇକରି ଯେତେବେଲେ, ହଁ, ହଁ। ସେ ହରିଶ୍ଚନ୍ଦ୍ର ଇଟା, ହଁ। ତାର ରାଜ୍ୟ ସହ ଦାନ ଦେଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ଛୁଆ କୁଟୁମ୍ବକୁ ସମସ୍ତଙ୍କୁ ଦାନ ଦେଇଥିଲା। ସେଇ ହରିଶ୍ଚନ୍ଦ୍ର, ହଁ। ସେଇ ହରିଶ୍ଚନ୍ଦ୍ର କାହା ଗର୍ଭରୁ ଜନ୍ମ ହେଇଥିଲା? କାହା ଗର୍ଭରୁ? ମା ଚନ୍ଦ୍ରଙ୍କର ଗର୍ଭରୁ ଜନ୍ମ ହେଇଥିଲା। ଆଚ୍ଛା, ଆଚ୍ଛା। ସେ ଚନ୍ଦ୍ର ଯେନ୍ ନାରୀ ହେଇଯାଇଥିଲେ। ହଁ, ହଁ, ହଁ। ବାବୁରେ, ତ ସଖା, ସେନୁ ହରିଶ୍ଚନ୍ଦ୍ର ବୋଲି ନାମ ଦେଲେ ତାହାକେ। ଦେଲେ। ଆର୍ କେନ୍ତା କଲେ? କେନ୍ତା କଲେ? ସତ୍ୟବ୍ରତ ରାଜା, ହଁ, ହଁ। ତପସ୍ୟା କରୁଥିଲେ, ପୁତ୍ର ସନ୍ତାନ ତାଙ୍କର ଘରେ ନାହିଁ। ନାହିଁ। ତେଣୁକରି ସେ ଚନ୍ଦ୍ର ଏବଂ ବିଷ୍ଣୁ ସେଇ ହରିଶ୍ଚନ୍ଦ୍ରକୁ ନେଇ ଧରିକିରି ଗଲେ ଆର୍ ସତ୍ୟବ୍ରତ ରାଜାକୁ ଦେଇଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ତୁଇ ପାଳନ କରବୁ ବୋଇଲେ। ହଁ, ହଁ, ହଁ। ବାବୁରେ, ଆଗୋ ସତ୍ୟବ୍ରତ ରାଜାକୁ ଗୋ ହରିଶ୍ଚନ୍ଦ୍ରକୁ ଦେଇନ। ଶାପ ମୁକ୍ତି କରି ଗଲେ ଗୋ ମନ ଦେଇ ଶୁଣ। ହରିଶ୍ଚନ୍ଦ୍ର ରାଜାକୁ ଗୋ, ଏ ସତ୍ୟବ୍ରତ ରାଜାକୁ ଗୋ ହରିଶ୍ଚନ୍ଦ୍ରକୁ ଦେଲେ। ଏ କୈଳାସରେ, କୈଳାସକୁ ତହିଁ ଦୂତୀ ଗୋ ଗମନ କରିଲେ। ବାବୁରେ, ସତ୍ୟବ୍ରତ ରାଜାକୁ ହରିଶ୍ଚନ୍ଦ୍ରକୁ ଦେଇଦେଲେ। ଆର୍ କୈଳାସକେ ପଲେଇ ଗଲେ। କିଏ? ଚନ୍ଦ୍ର ଏବଂ ବିଷ୍ଣୁ କୈଳାସ ଭିତରକେ ପଲେଇ ଯାଇଛନ୍। ସେନୁ ପାର୍ବତୀଙ୍କୁ କ୍ଷମା ମାଗି କରି କିମ୍ବା ପାର୍ବତୀଙ୍କର ଆଶୀର୍ବାଦରୁ ସେଇ ଚନ୍ଦ୍ର ତାର ନିଜ ରୂପ ଧାରଣ କଲେ। ସୟନୀ ଆଗ ବିଶ୍ୱାସ ହେଲେ ସତେ ଆ ପୁରାଣେ ପ୍ରମାଣ। ସୂର୍ଯ୍ୟ ପୁରାଣ ଦେଖିବ ଆହେ ସୁଜ୍ଞଜନ। ସୂର୍ଯ୍ୟ ପୁରାଣ ଦେଖିବ ଆହେ ସୁଜ୍ଞଜନ। ସଜନୀ, ପ୍ରଶ୍ନଟା ହେଲା ତ? ହେବାଟା ହେଲା, କେନ୍ ପୁରାଣ ବଏଲ ବାବୁ? ସୂର୍ଯ୍ୟ ପୁରାଣ, ସୂର୍ଯ୍ୟ ପୁରାଣ। ଓ, ସୂର୍ଯ୍ୟ ପୁରାଣରେ। ସଜନୀ। ମାମୁଁ, ତୁଇ କେବେ ଯିବୁ ନାଇଁ? ତୁଇ ବି ମାଇକିନା ହେଇଯିବୁ। ହଁ, ସଜନୀ, କାଣା ହେଇଥିଲା? କାଣା ଗୋ ବା? କାଣା ପ୍ରଶ୍ନ ପଚାରିଥିଲେ ସେ ଆଜ୍ଞା? ଶଳା ଜୁଇଁ ପ୍ରୀତି କଲେ। ହଏ, ହଏ। ଶଳାଙ୍କ ଗର୍ଭରୁ ପୁତ୍ର ଏକ ଜନ୍ମ ହେଲା, ଏନ୍ତା କାଣା ଲେଖିଥିଲେ? ହଏ, ହଏ, ହଏ। ବାବୁରେ, ମାନେ କାଣା ଲେଖିଥିଲେ? ଜୁଇଁ ଶଳା ପିରତି କଲେ। ହଏ। ଶଳା ଗର୍ଭବତୀ ହେଲେ। ଆଚ୍ଛା, ଆଚ୍ଛା। ତା ଗର୍ଭରୁ ଜନ୍ମିଲା ନନ୍ଦନ। ହଁ। କୁହ ଭାଇ ଏଥିର କାରଣ। କାରଣ। ବାବୁରେ, ତ ହେଲେ ଚନ୍ଦ୍ର ହେଲେ ଏ ବିଷ୍ଣୁଙ୍କର ଶଳା, ସେ ଏକାମ୍ବର ବନରେ ଯାଇଛନ୍, ନାରୀ ରୂପ ଯେତେବେଳେ ହେଇଯାଇଛନ୍, ସେନେ ରାସ କରିଥିଲେ, ସେଇ ରାସରୁ ଗୋଟେ ସନ୍ତାନ ଜନ୍ମ ହେଲା, ତାର ନାଁ ହେଲା ହରିଶ୍ଚନ୍ଦ୍ର। ହରିଶ୍ଚନ୍ଦ୍ର। ସତ୍ୟବ୍ରତ ରାଜାକୁ ଦେଇଥିଲେ। ଆହା। ସଜନୀ, ତାହେଲେ ତମର ପ୍ରଶ୍ନଟା ରହେଲା। ମୋରଟା ରହେଲା ବା। ନାଇଁ କି ନାଇଁ? ଆଜ୍ଞା, ତମେ କାଁ ହେଲା ଇଏ ମାଇଁ ବୋଲୁଛ? ହଁ। ଆରେ ତମର ମାଇକେ ତମେ କେନ୍ତା କରି ଭଲ ପାଉଛ ବୋଲୁଛ? ଭଲ ପାଉଛ। ତାହେଲେ କହି ଦଉଛ ଶୁଣ। ଇଟା ସଂସାର ନୀତି ନିୟମ କା। ହଁ, ହଁ। ବୋଲୁଛେ। କହି ଦଉଛ ଶୁଣ। କହ, କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଗୋ ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ। ଆର୍ କୃଷ୍ଣଙ୍କର ନାମ ଥିଲା ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ଇ ମାଇକି ମନୁଷ ଭିତରେ କେନ୍ କଥା ଲୁକା ଲୁକି କରସନ୍? ନାଇଁ କରନ୍। ଆଗୋ ଆଶ୍ଚର୍ଯ୍ୟ ହେଇନ ଗୋ, ଆମ୍ଭେ କହିନୁ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଗୋ ରାଇ କହିଲେ ଚୁରା ପିରତି। କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ, ସଖୀରେ ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଦୂତିକା ଗୋ, ଏ ଅନ୍ୟମାନେ ଥାଏ ଚୁରା ପ୍ରୀତି। ବାଦଶାହ ହବାର ଉପରକେ ଗଲାନ। ଗଲାନ। ହେଲେ ଚୁରା ପ୍ରୀତି କଥା ମତେ ନି କହେଲ ବଏଲି। ମୁଇଁ ବଏଲି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ମାଝି ମନୁଷ ଘରେ ଥିଲେ ଚୁରା ପ୍ରୀତି ନି ହୁଏ। ସତ୍ କଥା। ଖୁଲମ ଖୁଲା ପ୍ରୀତି ହେସି। ଓହୋ। ଚୁରା ପ୍ରୀତି କେନ୍ଟା? କେନ୍ଟାକେ କହେସନ୍ ଚୁରା ପ୍ରୀତି? ଅଡ଼ପଟିଆ ମାନ୍ୟ ଜଣେକେ କରୁଥିବାର, ତାକେ ଯଦି ପୁଣି ଭଲ ପାଏଲ, ସେଟା ହେଲା ଚୁରା ପ୍ରୀତି। ଅଡ଼ପଟିଆ ବଏଲେ? ଅଡ଼ପଟିଆ ବଏଲେ ନାଇଁ ବୁଝଲ? ନାଇଁ ବୁଝୁଛେ। କାହାକେ କାକି ବୋଲୁଥିବ, ହଁ। କାହାକେ ବଡ଼ମା ବୋଲୁଥିବ, ହଁ। କାହାକେ ନନା ବୋଲୁଥିବ, ହଁ। କାହାକେ ଦେଢ଼ଶାଶ ବୋଲୁଥିବ। ଇଟା ହଉଛେ ଦୂରତା ମାନ୍ୟ। କାହାକେ ମାଇ ବୋଲୁଥିବ। ଦୂରତା ମାନ୍ୟ, ମାନେ ମୋର୍ ଲାଗେର୍ ଲେସରେ ଅମକା ବଲମି ବୋ, ଇତାକେ ଜାନି ବସନ୍। ହଏ, ହଏ, ହଏ। ସେଟା ହେଲା ଚୁରା ପ୍ରୀତି। ସତ୍ କଥା। ଯେ ରାଇ ପ୍ରଭୁ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ, ଚୁରା ପ୍ରୀତି କମା ବଏଲି। ମୁଇଁ ତଥାସ୍ତୁ କରି ଆଶୀର୍ବାଦ ବରଦାନ ଦେନି। ହଏ, କା ବଲି? କେନ୍ ଯୁଗେ ଜନ୍ମ ହେମା? କେନ୍ ଯୁଗେ? କେନ୍ ଯୁଗେ ଜନ୍ମ ହେମା ବଲି କହେନି ଜାନଛ? ହଏ, ହଏ। ଆଗୋ ସୁବାହୁ ଦ୍ୱାପରେ ଗୋ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ହେମି ଗୋ ମାଇ ଭଣଜା। କେ ମା? ସୁବାହୁ ଦ୍ୱାପରେ, ହଁ। ତୁମେ ରାଧା ହେଇ ଜନ୍ମ ହେବ, ହଁ। ଆମେ କୃଷ୍ଣ ହେଇ ଜନ୍ମ ହେମି ବଏନି। ଆହା। ଦୂତୀ ଗୋ, ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ହେମି ଗୋ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଇ ଗୋପେ ସିନେ ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ, ଆଗୋ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ଧନ ଗୋ। ଭଣେ ଅଧମ ବିପିନ ପ୍ରାଣ ଧନ ଯେ ରାଧା ଠାରେ ମୋର ମନ। ସଜନୀ, ତାହେଲେ ତମର କଥା କହିଦେନି, ତମେ ଘାଜ। ମାମୁ, ଏ ଦେ ମତେ ବିଶ୍ୱାସ ଲାଗଲା। ମନକେ ଗଲା ଏ କାଁ କରବ? ହେ ପେଣ୍ଡିଂ କ୍ୱାର୍ଟର ଆଜ୍ଞା ଗୁଟେ ପଚରାଇଥିଲେ ପ୍ରଶ୍ନଟେ। କାଁ ବଲି? ହେଲେ ଜାଣିଛୁ ଯଦି କହିଦେମା। ନାଇଁ। ମୁଇଁ ନାଇଁ କହେ ବୋଲଥୁନି, ହେଲେ କହି ଦଉଛେ। ହଏ ଗୋ। ଯେ ସୀତା ଯେତେବେଲକେ ରାବଣ ଚୁରେଇ ନେଲା ସୀତାକେ, ରାବଣ ଯେତେବେଲକେ ସୀତାକେ ଚୁରେଇ ନେଇ ଗଲା, ତ ସୀତା କାଁ ହେଲା ଯେ ରାଗ ନି ହେଲେ? ଓହୋ, ତୁମ ପରି ଥନ ବୋଲ। ତୁମ ପରି ଥନ, କାନ୍ଦୁଥନ। କାନ୍ଦୁଥନ। ହଏ। ସୀତା କାଁ ହେଲା ଯେ ରାଗ ନି ହେଲେ? ରାଗ ନାଇଁ ହେଲେ। ଇ କଥା ପଚରିଥିଲେ। ହଏ, ହଏ। ତ ବାବୁ, ଯାହା ଜାନିଛ କହିଦେମା। ହଁ, ଯାହା। ଆହେ ଶୁଣ ଶୁଣ ସୁଖଜନ, ଆଜ୍ଞା ଦେଇ କରି ମନ। ଆହା ରାମାୟଣର କଥା ଆଜ୍ଞା ମୁଇଁ କରିବି ଗାୟନ। ରାମାୟଣ କଥା ଆଜ୍ଞା ଆଜି କରିବି ଗାୟନ। ବାବୁରେ, ଆଗୋ ରାମଚନ୍ଦ୍ର ବିବାହ ହୋଇ ଗୋ, ଏ ସୀତାଙ୍କୁ ଆଣିଲେ। ଆଗୋ ସୀତାଙ୍କର ତିନି ଭଉଣୀଙ୍କ, ଇ ତିନି ଭାଇ ବିବାହ ହେଲେ। ଆଗୋ ତିନି ଭାଇ ସେ ତିନି ଝିଅକୁ ଯେ ବିବାହ ହେଲେ। ଆହା ଦଶରଥ ସଙ୍ଗେ ଧରି ଏ ଚାରି ଭାଇଙ୍କୁ ଆଣିଲେ। ବାବୁ, ଦଶରଥ ରାଜା ଯେତେବେଲେ ତାଙ୍କର ଚାରି ପୁଅକେ ବିହା କଲେ, କେନେ? ମିଥିଳା ରାଜ୍ୟରେ ଯେତେବେଲେ ସୀତା ସ୍ୱୟଂବର ଗଲେ, ଧନୁ ଭଗ୍ନ କରିଥିଲେ, ସେଇ ଧନୁ ଭାଙ୍ଗିକି ରାମଚନ୍ଦ୍ର ଯେତେବେଲେ ଆସିଛନ୍, ସୀତାକେ ତ ବିବାହ ହେଲେ ରାମଚନ୍ଦ୍ର, ହେଲେ ସୀତାର ଆରୁ ତିନିଟା ବହେନ ଥିଲେ। ବାବୁରେ, ସେ ତିନି ଭଉଣୀକୁ ଭରତ, ଶତ୍ରୁଘ୍ନ ଏବଂ ଲକ୍ଷ୍ମଣ, ଇ ତିନି ଭାଇ ଫେର୍ ବିହା ହେଲେ। ତ ଚାରି ଭାଇକେ ସେଇ ଚାରି ଆନଲେ। ତ ବାବୁ, ଯେତେବେଲେ ଆନିଛନ୍ ଘରକେ, ହେଲେ ଦଶରଥ ରାଜା ବିଚାର କଲେ। କାଣା ବିଚାର କଲେ? ମୋର୍ ତିନି ବହକେ ମୁଇଁ ଟିକେ ପରୀକ୍ଷା କରମି ବୋଇଲେ। ଆଚ୍ଛା, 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 ଆଚ୍ଛା। କେନ୍ତା କରି ପରୀକ୍ଷା କଲେ? କେନ୍ତା କରି କଲେ? ବାବୁରେ, ଆଜି ମୋର୍ ଚାରି ବହ ସବେ ଏକ୍ସଟ୍ରା ରାନ୍ଧି କରି ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରୁ ଆନିକିରି ମତେ ଦିଅ ଯେ କାର ସ୍ୱାଦିଷ୍ଟ ଖାଏନା କେନ୍ତା ହଉଛେ, କିଏ କେନ୍ତା ଚାଲି ଚଲନ କରୁଛେ, କିଏ ନିଜର ଶାଶ ଶଶୁରକେ କିଏ କେନ୍ତା ବ୍ୟବହାର ଦେବା ବୋଲିକରି ଦଶରଥ ରାଜା ବିଚାର କଲେ। ଯେତେକେ ବିଚାର କରିଛନ୍ ସୟନୀ, ସେଇ ସମୟରେ କାଣା ହେଇଛେ? ଆଗୋ ଗୋଟେ ଗୋଟେ କରି ସତେ ଆହା ଅନ୍ନ ଯେ ରାନ୍ଧିଲେ। ଆଗୋ ଦଶରଥ ପାଶକୁ ଗୋ ହେ ଆଣି ଅନ୍ନ ସମର୍ପିଲେ। ବାବୁରେ, ପହେଲା ଆସଲା କିଏ ଜାଣିଛ କେଁ? ଭରତଙ୍କର ସ୍ତ୍ରୀ। ଯେତେକେ ଆସିକରି ଅନ୍ନ ଦେଲେ ସେନେ, ବାବୁ, ସମସ୍ତେ ଅନ୍ନ ଦେଲେ ଠିକ କଥା। ହେଲେ ସୀତା ଲାଷ୍ଟକେ ଆଇଲେ। ହେଲେ ସେମାନେ ଆନିଛନ୍ ଅନ୍ନ ଠିକ କଥା। ହେଲେ ଖାଲି ଖାଇବାରଟା ଆନି ଦେଇଛନ୍। ଦେଖିଲେ ଦଶରଥ ରାଜା, ଆରେ, ଇ ମୋର୍ ବହମଙ୍କର ଏନ୍ତା ଗୁଣ। ଖାଲି ଖାଇବାରଟା ଆଗ। ବାବୁ, ଇଟା ଜାନିଥା, ଲକ୍ଷ୍ମୀମନ୍ତୀ ନାରୀ କାହାକେ କୁହାଯାଏସି? ଯଦି ଖାଇବାର ଆଗରୁ ତୋତେ ପାଏନ୍ ଦେଲା ବେଲେ। ଆଚ୍ଛା, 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 ସେଟା ହଉଛେ ଲକ୍ଷ୍ମୀମନ୍ତୀ ନାରୀ। ଆଚ୍ଛା, ଆଚ୍ଛା। ଯେତେବେଲେ ଖାସି ମୁଇଁ ପାନ୍ ଗୋଡ଼େ ଥୁଇ ଦେସି। ତୁଇ ବନେ କଥା କହେସୁ ଗୋ, ଆଘ ଆନିକିରି ଖାଇବାରଟା ଥୁଇ ଦେବାର, ଖାସି ଖୁସା ହେଲେ ପାଏନ୍ ଆନସି। ହଏ, ବଲେ ମରେଇ ଦେସି, ମରାବାର ଲାଗି। ହେଁ? ବାବୁ, ତ ଯେନ୍ ନାରୀ ପହେଲା କରି ଇଟା ଦୁନିଆରେ ପ୍ରଥମ କରି ପାଏନ୍ ଦିଆଯାଏସି, ତାପରେ ଅନ୍ନ ଦେବ। ହେଁ? ତ ଯେ ସଖା, ତାହାକେ କୁହାଯାଏସି ପତିବ୍ରତା ନାରୀ କିମ୍ବା ଲକ୍ଷ୍ମୀମନ୍ତୀ ନାରୀ କୁହାଯାଏସି। ତ ସଜନୀ, ତ ସେଇ ତିନି ଜଣ ଯେନ୍ ଆଇଥିଲେ, ତାଙ୍କର ତିନି ବହ, ସେ ତିନି ବହ କିଏ ପାଏନ୍ ନି ଆନି, ଖାଲି ଖାଇବାରଟା ଆନିଥନ୍। ହେଲେ ଇ ସମୟକେ କେଣା ହେଇଛେ? ଭୁଜନି ହାତେ ଅନ୍ନ ଧରିଛନ୍ ସୀତା, ଆର୍ ଡେବ୍ରି ହାତେ ପାଏନ୍ ଧରିଛନ୍। ଇ ସମୟରେ କାଣା ହେଲା? ପବନ ବହୁଛେ, 49 ପବନ ବହିଗଲା। ଯେ ସେଇ ଅନ୍ନରେ ଆନିକରି, ଅନ୍ନରେ ଗୁଟେ କୁଟାଟେ ପଡ଼ିଗଲା। ଯେନ୍ ଅନ୍ନ ଧରିଥ। ହଁ, ହଁ। ବାବୁରେ, ଆଗୋ କି ବୁଦ୍ଧି କରିବି ବୋଲି ଏ ସୀତା ମନରେ ଭାବିଲେ। ଆଗୋ କୁଟା ପଡ଼ି ଅଛି ଅନ୍ନ କିପରି ଦେବି ଯେ ଭାବିଲେ। ସଜନୀ, ଯେତେବେଲେ ସୀତା କୁଟାଟେ ପଡ଼ିଛେ, ଛି। କେନ୍ତା କରି ଦେମି? କେନ୍ତା କରି ଇଟା ଦେମି? ଯଦି କୁଟାଟେ ପଡ଼ିଥିଲେ କେନ୍ ପାଏନ୍ କି ଭାତ କାହାକେ ଦେସୁଁ କେଁ ଆମେ? ନାଇଁ ତ। କେହି ନି ଦଉଁ। ସେଟା ଫେନ୍ ପହେଲା କରି ସୀତା ରାନ୍ଧିକରି ଦେବେ। ପହେଲା କରି। ଏଁ? ଦେଖିଦେଲେ ଏ କୁଟାଟେ ପଡ଼ିଛେ। ଇଆଡ଼େ ପାଏନ୍ ଥୁଇଦେଲେ ତ ଥୁଇଲା ପାଏନ୍ ଆରୁ ନିଜର ଶଶୁରକେ ନେଇକରି ଦେଇ ନି ପାରେ। ନାଇଁ ଦେଇପାର। ଅନ୍ନ ଥୁଇ ବି ନି ପାରେ। ଦୁଇ ହାତେ ଦୁଇଟା ଧରିଛନ୍। କେନ୍ତା କରମି ବୋଇଲେ। ସଜନୀ, ଆଗ ରାଗ ତମ ହୋଇ ସୀତା ନେତ୍ରରେ ଚାହିଁଲେ। ଆଗ ରକ୍ତ ବର୍ଣ୍ଣ ହୋଇ ନୟନୁ ଗୋ ଏ ସତେ ଅଗ୍ନି ଯେ ବାହାରିଲେ। ବାବୁରେ, ଯେତେବେଲେ ସୀତା ରାଗ ରାଗ ତମ ତମ ହେଇକରି। ରାଗ ହେଇକରି ସେ କୁଟାକେ ସେ ଥାଲିରେ ଧରିଥନ୍, ଆର୍ ସେ କୁଟାକେ ରାଗ ହେଇକରି ସୀତା ନିଘା କଲେ। ଇଟା କାଣା କରମଟେ କଲୁ ମତେ? ରକ୍ତ ବର୍ଣ୍ଣ ବହିଗଲା ଆଖିରୁ, ନିଆଁ ବାହାରି ପଡଲା ଆଖିରୁ, ଆର୍ ସେ କୁଟା ଜଲିଗଲା। ଆହା। ବାବୁରେ, ସେଟା ଦଶରଥ ରାଜା ଦେଖୁଥନ୍। ସେଟା ଦଶରଥ ରାଜା ଦେଖୁଥନ୍। ଓହୋ। ବାବୁରେ, ଦଶରଥ ରାଜା ତେଣୁ ବିଚାର କଲେ। ନା ବୋଲି? ଆରେ, ମାଝି ମନୁଷ ଯେବେ ହଉ ତ ମାର ନି ଲାଗୁ। ଘରେ ଥିଲେ ମାଝି ମନୁଷ କେବେ ନି ଲାଗ। କେବେ ଆମେ ଆଜି ଲାଗି ଯାସୁ, କାଲକେ ପଟେଇ ଯାସୁ, କାଲକେ ଲାଗି ଯାସୁ, ଆଜି ବେଲାକେ ଲାଗିଥିନୁ ଅଛେ। ବାବୁ, ତ ମାଝି ମନୁଷ ବାଧ୍ୟ ଲାଗବୁ। ତ ଦଶରଥ ରାଜା ବିଚାର କଲେ, ଆରେ, ସୀତା ଏଡ଼କି ନାରୀ ଗୁଟେ, ତେଜସ୍ୱୀ ନାରୀ, ଏଁ? ତାକର ଆଖିରୁ ଯଦି ଏ କୁଟାଟେ ଦେଖିଦେଲେ, ଏ କୁଟା ଜଲିଗଲା, କାଲକେ ମୋର୍ ପୁଅ ଆର୍ ମାର୍ ଲାଗବେ। ଯଦି ରାଗ ହେଇକରି ମୋର ପୁଅକେ ଦେଖିଦେଲେ, ମୋର ରାମଚନ୍ଦ୍ର ପୁଡ଼ିକରି ମରିଯିବା। ଆହା। ବୋଲିକରି ଚିନ୍ତା କଲେ। ଯେତେବେଲେ ସୀତା ଅନ୍ନ ଦେଲା ବେଲକେ, ହଏ, ହଏ। ସୀତାକେ କହିଲେ ଦଶରଥ ରାଜା, ଆଗୋ ଏକ କଥା ମାଗୁଅଛି ମା, ଏ ମତେ ତୁମେ ଗୋ ତ ଦେବ। ଆଗୋ ସତ୍ୟ କର ମାତା, ଏ ସତ୍ୟ ତୁମେ ସତ୍ୟ କର। ବାବୁରେ, ସୀତାକେ ଦଶରଥ ରାଜା ମାଗଲେ, ମୁଇଁ ଗୁଟେ ଜିନିଷ ତୁମକୁ ମାଗମି, ତୁମେ ମତେ ଦେବ, ତା ପଛେ ତୁମର ଅନ୍ନ ମୁଇଁ ଖାଇମି ବୋଇଲେ। ମୋର ଯଦି ପାଖେ ଥିବା ବାପା, ମୋର ପାଖେ ଯଦି ଯେକୌଣସି ଜିନିଷ ଅଛେ, ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କହୁଛେଁ, ତମକୁ ଦେମି ବୋଇଲେ। ଆର୍ ଲୋଭେ ନାଇଁ ହୁଏ ବୋଇଲେ। ହଁ। ତାରା କାଣା ମାଗଲେ? କାଣା ଗୋ? ଆଗୋ ରାଗ ତମ ହୋଇ ମାଗ, କାହାକୁ ନୟନ ଦେଖିବୁ। ଆଗୋ ଏହି କଥା ମାଗୁଅଛି ମା, ଏ ତୁଇ ହରଷରେ ଦେବୁ। ବାବୁରେ, ରାମଚନ୍ଦ୍ର, ସରି, ସେଇ ଦଶରଥ ରାଜା କହିଲେ, ତୁଇ ମା, ମତେ ଏଇ କଥା ଦେ ଯେ ରାଗ ହେଇକିରି କାହାକେ ତୋର ନେତ୍ରରେ ନି ଚାହିଁବୁ ବା ତୋର ଆଖିରେ ନି ଚାହିଁବୁ। ଇଟା ମୁଇଁ ତୋତେ ମାଗୁଛେଁ ବୋଇଲେ। ନାଇଁ, ନାଇଁ, ରାଗ ହେଇକି ନି ଦେଖିବୁ ବୋଲିକିରି କହିଲେ। ତ ବାବୁ, ତେଣୁ କରି, ଆଗୋ ତେଣୁ କରି ସେଇ ସୀତା ରାବଣକୁ ରାଗ ନ ହୋଇଲେ। ନେଲେ ରାବଣ ଯେନ୍ ଚୁରେଇ ନେଲା ସୀତାକେ, ସୀତା ତେଜସ୍ୱୀ ନାରୀ, ଦେଖି ଦେଇଥିଲେ ରାବଣକେ, ହେ ରାବଣ ହେନେ ପୁଡ଼ି ଯାଇଥିତା। ବାବୁରେ, କଥା ଦେଇଥିଲେ ତାକର ଶ୍ୱଶୁରକେ ବୋଲି, ଦଶରଥ ରାଜାକେ ବୋଲି କରି, ସେ ମୁଡ ଗାଜି କରି କାନ୍ଦୁଥନ୍ ପାସଲେ ରାଗ ନି ହଉଥନ୍। ହଁ, ହଁ। ଆଗୋ ତେଣୁ କରି ସେଇ ସୀତା ରାଗ ନ ହୋଇଲେ। ଆଗୋ କାନ୍ଦି କାନ୍ଦି ରାବଣ ସଙ୍ଗେ ଗୋ ଏ ସତେ ଲଙ୍କାପୁର ଗଲେ। ତେଣୁକରି ସଜନୀ, ରାବଣକେ ସୀତା ରାଗ ନି ହେଇ। ଓହୋ, କାନ୍ଦୁଥନ୍ ପାସଲେ ରାଗ ନି ହେଇ। ତାକର ଶ୍ୱଶୁରର କଥାକେ ମାନି। ହଁ, ହଁ। ହେତି ଲାଗି ଆଜିକାଲି ନାରୀମାନେ ବି ସମସ୍ତେ ଶ୍ୱଶୁର ଶାଶୁର କଥା ମାନବାର କଥା। ମାନବାକେ ପଡବା। ଯେ ସଜନୀ, ଘାଏ ଯ ମୋର ମାଇକେ ଆନିଦେବ ଯ। ନା ଗୋ। ଆରେ ହଏ ଗୋ ମୋର ଦୂତୀ ସଇ, ଇ ମୋର କଥା ଗା ମାନ ଗୋ, ହଏ ଗୋ ମୋର ଦୂତୀ ସଇ। ମୋର କଥା ଗା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଗୁଲଗୁଲା ଗୋ ଦୂତୀ। ମୋର ବାପରେ, ଏତେ ତେଜସ୍ୱୀ। ହଁ ଗୋ, କଥା ନାଇଁ। ଆଗୋ ଗୁଲଗୁଲା କଲା ଗୋ ଦୂତୀ। ମୋର ଗୁଲଗୁଲା ଛିଡ଼ି ଗଲା ନ। ଏ ବା, ଗୁଲଗୁଲା ନାଇଁ ଛିଡ଼ା। ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ମୁଇଁ ତ ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଇ ମୋର କଥା ଗା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ହଏ କି ସଜନୀ? ହଏ କି ବାପା? ତାହେଲେ ତୁମେ ଘାଏ ଯ ମୋର ମାଇକେ ଆନିଦେବ ଯ। ଆଗୋ ବାବୁ। ଓ ବା। ଯେନ୍ତା ତାକର ଶ୍ୱଶୁରର କଥା ମାନଥିଲେ, ଯେନ୍ତା କଥା ଦେଇଥିଲେ, ହଁ, ହଁ। ମୋର ବି କଥାଟେ ହେନ୍ତା ମାନବା ବଏଲେ, ମୁଇଁ ଯିମି, ଆନିଦେମି। ଆଚ୍ଛା ହଉ, କାଏଁ କଥା କହ? ଜାଣା ବି କହେମି, ମାନବ? ଆଚ୍ଛା ହଉ, ତୁମେ ଜାଣା ବୋଲବ ତାଣା ମାନମୁ। ମୁଇଁ ଜାଣା ବୋଲେ ତାଣା ଦେଇ ପାରବ? ଇଟା ଗୁଟେ କଥା। ହଏ। ତୁମେ କହିଥିତ ବୋଇଲେ ତ ସଜନୀ, ଆର୍ ବୋଇଲେ କାଣା ଦେମୁ? ଦେବ ସତେ? ହଁ। ବୋଇଲେ ସୋର କରିଦେବ କି ଲେଖିକିରି ଦେମି ଖଣି? ନାଇଁ, ନାଇଁ, ଲେଖିକରି ଦିଅ। ଲେଖିକିରି ଦେମି? ହଁ। ଆଗୋ ବାଦଲର ବାପା। ଦିଅ ତ ଗୋ, ଆମର ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଲିଷ୍ଟ ଦେଇଛ ଗୋ ମାନ୍ଦଲର ମା। ଆର୍ ତଲେ ଶୁଇବ କାଁ ସାଗୁର ବାଗୁର ନା ଗୋ ଦଦା? ଏ ମା ଗୋ, ଝୁମରା ଦେଖ ତ ଗୋ, ଛାଟପାଟ ହେଇ ଶୁଇଲେ ନାଇଁ ହେତା? ଆଁ? ଯେ ସଜନୀ, ତାହେଲେ ତମେ କେନେ ଥିବ? କେନେ ଥିବି? କେନିକେ ଆନି ଦେବ ଗୋ? ଓ, ହେନ୍ତା ନାଇଁ ବୋଲ ତୁ। ହଁ। ଘରେ ଥିବ, ଘରକେ ନାଇଁ ଦେବି। ନା ଗୋ ଦଦା। ଏ ତୁମେ ନାଇଁ ଗଲେ ନାଇଁ ଚଲେ। ହଇ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ ଗଲେ ନାଇଁ ଚଲେ। ମୁଇଁ ଗଲେ ନାଇଁ ଚଲେ। କାଁ ହେଲା ଯେ ନାଇଁ ଚଲେ? ନାଇଁ, ନାଇଁ, କାଁ ହେଲା ଯେ ନାଇଁ ଚଲେ କହ ତ? ବିଗିଡ଼ି ଯିବୁ ମା, ମନେ ସାଙ୍ଗ ନି ହେବୁ। ମା ଗୋ, ମୁଇଁ ତୋର ନେ ସାଙ୍ଗ ହେମି ବୋଲଛେ। ସଜନୀ। ଏରା ପିଲା କାଇଁ, ମୁନୁଷ ପିଲା କାଇଁ? ଏ ତୁମେ ନାଇଁ ଗଲେ ନାଇଁ ଚଲେ। ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ହଁ। ମୁଇଁ କେନ୍ କୁଲକା ଢୁଣେଇ ହେଇଯିମି ଅଧ ରାତିରେ? ଇ ଏରିଆ ପୁରା ଦେଖ। ସିଧା ପଲେଇ ଆଇବ। ଇ ମୋର୍ ଦାଦା ଯେନ୍ ଶୁଇଛନ୍ ତାକର କୁଲକେ ଦେଖବ। ହଁ। କାଁ? ବା, କାଲି କହୁଥିଲେ, ଏଇ ଛୁଆ ନି ଶୁଇଲେ ମୁଇଁ ଯିମି କାଁ ବୋଲେ, ତୋର ଛୁଆ ଉଠିଲେ ଫେନ୍ ଯିବୁ କାଁ ଗୋ? ଏଇଟା ବଇଛନ୍ ଯେ। ସଜନୀ, ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ, ଏ ମୁଇଁ ତ ବସିଥିମି କଦମ ତଲେ ଗୋ, ଦୁତି, ମୋର୍ ମାଇକେ ଆନବ ନା ଗେଲେ।